ବର୍ତ୍ତମାନ ସମସ୍ତଙ୍କର ଲାଗି ଗୁଟେ ଖୁସି ଖବର ନେଇକରି ଆସିଛନ୍ ଆମର ଓଡ଼ିଶା ସରକାର। ଆପଣଙ୍କର ଅଞ୍ଚଳର ସମସ୍ୟାର ସମାଧାନ ଲାଗି ଗୁଟେ ଟୋଲ୍ ଫ୍ରି ନମ୍ବର ଜାରି କରିଛନ୍ ସରକାର। ଇ ଟୋଲ୍ ଫ୍ରି ନମ୍ବରଟା କାଏଁଥିର୍ ଲାଗି ଜାରି କରିଛନ୍ ଆରୁ ଇ ନମ୍ବର ଦ୍ୱାରା ଆମେ କାଁ ସୁବିଧା ପାଇପାରମା, ଇ ସବୁ ଡିଟେଲ୍ସ କହେମି ମୁଇଁ ଇ ଭିଡ଼ିଓରେ। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆମର୍ ଚ୍ୟାନେଲ୍ ଯଦି ନୂଆ ଆସିଛନ୍, ତାହେଲେ ଭିଡ଼ିଓକେ ଗୁଟେ ଲାଇକ୍ କରି କରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଦେଖୁନ୍, ଟୋଲ୍ ଫ୍ରି ନମ୍ବରଟା ହେଲା 1916, ମନେ ରଖୁନ୍, 1916। ଜାରି କରବାର୍ ମାନେ ହେଲା ଆପଣଙ୍କର ଅଞ୍ଚଳରେ ପାନୀୟ ଜଲ ଯୋଗାଣ ସମସ୍ୟାର ସମାଧାନ ଲାଗି ଇ ନମ୍ବରଟା ଜାରି କରିଛନ୍ ସରକାର। ଇନେ ଆପଣଙ୍କର ଗାଁ ହଉ କି ସହର ହଉ, ଯଦି ପାନିର ଅସୁବିଧା ହଉଛେ, ତାହେଲେ ଇ ନମ୍ବରକେ ଯୋଗାଯୋଗ କରିପାରବେ ଆପଣ। କହେବାର୍କେ ଗଲେ ଇ ନମ୍ବର ଆପଣ ସକାଲର 6 ବଜେରୁ ସନ୍ଧ୍ୟାର 6 ବଜେ ତକ୍ ଯେତେବେଲେ ଚାହିଁଲେ କଲ୍ କରିପାରବେ ଆଉ ଅସୁବିଧାକେ ଦୂର କରିପାରବେ। ଯଦି ଆପଣ 1916 ଟୋଲ୍ ଫ୍ରି ନମ୍ବରକେ କଲ୍ କଲେ, ତାହେଲେ 24 ଘଣ୍ଟା ଭିତରେ ଆପଣଙ୍କର ସମସ୍ୟାର ସମାଧାନ କରବେ। ଇଥିର୍ ଲାଗି ଇ ନମ୍ବରଟା ଜାରି କରିଛନ୍ ଆମର ଓଡ଼ିଶା ସରକାର।